ନମସ୍କାର, କେନ୍ତା ଅଛନ୍ ସମସ୍ତେ? ଆଜିକା ଆମେ ବନାମା ଭ୍ୟାନିଲା ଆଇସ୍କ୍ରିମ୍। ତ ଚଲୁନ୍, କେନ୍ତା ବନାମାଟା ଦେଖମା। ମୁଇଁ ଅଧା ଗିନା ଗୁରସ୍ ନେଇଛେଁ, ଅଧା ଗିନା କ୍ରିମ୍ ନେଇଛେଁ, 1 ଚାମଚ କର୍ଣ୍ଣଫ୍ଲୋର୍ ନେଇଛେଁ ଆଉ 3 ଚାମଚ ଚିନି ନେଇଛେଁ। ଗୁଟେ କଣ୍ଟେନରଟେ ଆନଲି, ସେଥିରେ ଯେନ୍ ମୁଇଁ ଅଧା ଗିନା ଗୁରସ୍ ନେଇଥିଲି ସେଇଟାକେ ଦେଲି। ତାରପରେ ମୁଇଁ ଯେନ୍ କର୍ଣ୍ଣଫ୍ଲୋର୍ ନେଇଥିଲି 1 ଟେବଲ୍ ସ୍ପୁନ୍, ତାକେ ଆମେ ମିଶେଇଦେମା ଆଉ ଥଣ୍ଡାରେ ହିଁ, ଥଣ୍ଡା ଗୁରସ୍ରେ ଆମେ ତାକେ ଗୁଲମା। ଭଲ୍ କରି ଗୁଲି ହେଇଯିବା। ତାରପରେ ଆମେ ଗୁଟେ କଢ଼େଇଟେ ନେମା, କଢ଼େଇରେ ଯେନ୍ ଗୁରସ୍ ଆଉ କର୍ଣ୍ଣଫ୍ଲୋର୍କେ ସେଟା ଦେଇଦେମା। ମିଡ଼ିୟମ୍ ଫ୍ଲେମ୍ରେ ଆମେ ତାକେ ଚଲଉଥିମା ଏନ୍ତା। ଟିକେ ମୋଟା ହେଇଯିବା ଆଉ ତାକେ ଆମେ ବନ୍ଦ କରି କରି ଥଣ୍ଡା ହେବାକେ ଦେମା। ଦେଖୁନ୍, ମୋଟା ଏନ୍ତା ହେଇଗଲାନ, ମୋଟା ହେଇଯାଇଛେ ଟିକେ। ତାକେ ଆମେ ବନ୍ଦ କର୍ମା ଆଉ ଥଣ୍ଡା ହେବାକେ ଦେମା। ଗ୍ରାଇଣ୍ଡର ଜାର୍ ନେଲି, ଯେନ୍ ମୋର୍ ଥଣ୍ଡା କରିଥିଲି କର୍ଣ୍ଣଫ୍ଲୋର୍ ଆଉ ଗୁରସ୍, ମୁଇଁ ସେଇଟାକେ ଏଥିରେ ଦେଲି। ତାରପରେ ମୁଇଁ ସେହିଥି 3 ଚାମଚ ଚିନି ଦେମି, ଆଉ ଯେନ୍ କ୍ରିମ୍ ଅଧା ଗିନା ନେଇଥିଲି, ସେଇଟାକେ ବି ମୁଇଁ ସେଇଥି ପକେଇଦେମି। ଆଉ ତାର୍ ଉପରେ ଭ୍ୟାନିଲା ଏସେନ୍ସ 1 ଚାମଚ ମୁଇଁ ଦେମି। ତାରପରେ ଆମେ ଏଟାକେ ଗ୍ରାଇଣ୍ଡ କରିଦେମା। ଦେଖୁନ୍, ଏଟା ଗ୍ରାଇଣ୍ଡ ହେଇଗଲାନ। ତାରପରେ ମୁଇଁ ଗୁଟେ ପ୍ଲାଷ୍ଟିକର ଡବା ନେଲି ଆଉ ସେହିଥି ମୁଇଁ ଏଟାକେ ଦେଇଦେମି। ଆପଣମାନେ କେନ୍ସି ବି ଡବା ୟୁଜ୍ କରିପାରବେ, ଯେନ୍ଥିରେ ଆପଣମାନେ ଆଇସ୍କ୍ରିମ୍କେ ବସାବାର୍କେ ଚାହିଁବେ, ସେଇ ଡବା ୟୁଜ୍ କରିପାରବେ। ମୁଇଁ ଏନ୍ତା ପ୍ଲାଷ୍ଟିକ୍ ଡବାଟେ ନେଇଛେଁ। ତାର୍ ଉପରେ ମୁଇଁ ଗୁଟେ ଫଏଲ୍ ପେପର୍ ଦେଇ ଦଉଛେଁ। ଆପଣମାନେ ଇ ଜାଗାରେ ପ୍ଲାଷ୍ଟିକ୍ ବି ୟୁଜ୍ କରିପାରବେ। ତାରପରେ ଏଟାକେ ଆମେ ଢାପିଦେମା ଆଉ ଫ୍ରିଜରରେ 6 ଘଣ୍ଟା ତକ୍ ରଖିଦେମା। ଦେଖୁନ୍, ମୁଇଁ 6 ଘଣ୍ଟା ପରେ ଏଟାକେ ବାହାର କରୁଛେଁ। ଆମର୍ ଆଇସ୍କ୍ରିମ୍ଟା ରେଡ଼ି ହେଇଯାଇଛେ। ମୁଇଁ କାଟି କରି ବି ଆପଣମାନଙ୍କୁ ଦେଖେଇ ଦଉଛେଁ। ଦେଖୁନ୍, ମୋର୍ ଆଇସ୍କ୍ରିମ୍ଟା ରେଡ଼ି ହେଇଯାଇଛେ। ଆପଣମାନେ ନିଶ୍ଚୟ ଟ୍ରାଏ କରବେ ଏଟା ଆଉ ମତେ ବତାବେ କେନ୍ତା ଲାଗଲା ଯେ। Thank you.